ଯିବ ତ ଘରକେ? ନାଇଁ କାକା, ମତେ ମାଫ କରବ, ମୁଇଁ ନାଇଁ ଯାଇପାରେ ହେଲା। କାଁ ହେଲା ଯେ ଯିବୁ? ତୁଇ ଆର୍ ଯିବୁ? ତୋତେ ତ ବାହାନା ଦରକାର ଥିଲା ନା, ତୋର ମା ଘରେ ରହେବାରଟା। ବୁଝଲୁ କାଁ କକା? ଇ କେନ୍ସି ଆଡ଼େ ପିଲା ପୁଲି ଗୁଟେ ସେଟିଂ କରିଥିବା ନ, ହେଥିର୍ ଲାଗି କିନି ଇ ନାଇଁ ଯା, ନାଇଁ ଯା ହଉଛେ, ବୁଝଲୁ? ଦେଖଲ, ଦେଖଲ, ମୁଇଁ କହୁଥିଲି କିନି, ଇ ମୁନୁ ସୁଧରିବାର ଲୋକ୍ ନୁହେଁ ସେ, ବୁଝଲ ତ? ମୋର୍ ମା ଘରେ ବି ଯେନ୍ତା ହେଲେ ବି ମତେ କହେବା କଥା ଦୁଇ ପଦ୍। କାଁ ହେଲା ଯେ ପିଟଲୁ କକା? ମୁଇଁ ତ ବହୁତ ଛୁଆକେ ପହଲା ଭୁଲ ବୋଲୁଥିଲି, ଭୁଲ ତ ସବୁ ତୋର ଅଛେ। ତୋର ତ ପହଲା ଏତ୍କି ବିବେକ ନାଇନ ଯେ ପାଞ୍ଚ ଲୋକ୍ ବଇଛୁଁ, କାଏ କେନ୍ତା କଥା କହେସନ୍, ଆର୍ ବହମ୍ ଛୁଆର ନାଁରେ ତୁଇ ହିଂସିଲେ କଥା ମାନେ କହୁଛୁ ଯେ, ଇଟା ଭଲ୍ ଲାଗୁଛେ ତୋତେ? ଯଦି ପାଞ୍ଚ ଲୋକ୍ ଶୁନବେ, ଆମେ ଏତ୍କି ଲୋକ୍ ଅଛୁଁ ତ କାଁ ବୋଲବେ ତୋତେ? ସୁଧରିବାର ଅଛେ, ବହକେ ନେବାର ଅଛେ, ତୋର ଭାଷା ପହଲା ସମାଧାନ କରବୁ, କାର୍ ସାଙ୍ଗେ କେନ୍ତା କଥା ଲାଗସନ୍ ଯେ ବୁଝବୁ, ତେନେ ନାଇଁ କଥା ଲାଗବୁ। ଦେଖୁଛ ସମଧି, ମୋର୍ ସାମ୍ନା ଥି ଯଦି ମୋର୍ ଝିକେ ଏତେ କଥା କହୁଛେ, ପିଇକି ଆଇଲେ କେନ୍ତା ନାଇଁ କରୁଥିବା।